ଜୁହାର, ଜୟ ମା ସମଲେଇ। ଆମେ ଇଟା ଆସିଥିଲୁ ନିନିର ଆଡମିସନ୍ ଲାଗି ଶିଶୁ ମନ୍ଦିରକେ। ତ ଆଡମିସନ୍ ଫର୍ମ ନେ ଆନଲୁ, ସବମିଟ୍ କରିକି ତାଙ୍କୁ ଦେଇଦେମୁ। ବାକି ନିନି ଇହାନି ସ୍କୁଲ ନାଇଁ ଆସେ, ଯେତେବେଲେ ସରସ୍ୱତୀ ପୂଜା ହେବା ନା, ହେ ଦିନ ତାପରେ ରେଗୁଲାର ଆସବା। ଆହାନି ଏନ୍ତା ସରକାର ନୁ ଅର୍ଡର ହେଇଛେ, 7 ବରଷ ନାଇଁ ହେଲେ ଛୁଆ 1 ପଢ଼ି ନାଇଁ ପାରେ ନା। ତ ନିନିକେ ଆହାନି ଇଟା 4 କମ୍ପ୍ଲିଟ୍ ହେବା ଏପ୍ରିଲ ମାସେ। ତ 5 ଆଉ 6 ନି ନିନି ଅରୁଣ ଉଦୟ ପଢ଼ବା। ତ ଆହାନି ଅରୁଣ ପଢ଼ବା। ତ ସେଥି ଆଡମିସନ୍ ଫିସ୍ ବଏଲେ 4800 ଟଙ୍କା ଆଡମିସନ୍ ଫିସ୍ ହେ, ଆଉ ତାପରେ ମାସକେ ମାସକେ ଅଲଗା ଦେବାର୍ ପଡ଼ବା, ବଏଲେ 600-700 ଟଙ୍କା ଦେବାର୍ ପଡ଼ବା। ତ ଆମେ ହେନ କଥାବାର୍ତ୍ତା ହେଇଗଲୁ। ତ ମୁଇଁ କହେଲି କେତେବେଲେ ଆସ୍ବା, କେତେବେଲେ ଯିବା ବୋଲି। ତ ସେମାନେ କହେଲେ କି 7 ବଜେ ସ୍କୁଲ ପହଞ୍ଚି ଯିବା ଆଉ 10 ବଜେ ଛୁଟି ହେଇଯିବା ବଏଲେ। ତ 2 ବରଷ ଆହାଚିନି ଅରୁଣ ଉଦୟ ନିନି ହେନ୍ତା କରବା, ତାପରେ 1 ନୁ 10 ନୁ 4 ହେନ୍ତା ଆସ୍ବା। ତ ଆମେ ଏଟା କଥାବାର୍ତ୍ତା ହେଲୁ ଆଉ ତାପରେ ପଲେଇ ଆଇଲୁ ଆମର୍ ଦୁକାନକେ। ଦୁକାନୁ କିଛି କପଡ଼ା ନେମୁ, ଛୁଆ ଗୁଟେ ଦେଖି ଯିବାର୍ ଅଛେ ବଏଲେ ମୋର୍ ହଜବେଣ୍ଡର ସାଙ୍ଗର ୱାଇଫ୍‌କେ ନା ଛୁଆଟେ ହେଇଛେ, ତ ସେମାନେ ଅଛନ୍ ହସ୍ପିଟାଲନ, CS ହେଇଛନ୍। ତ ଆମେ ଭାବଲୁ ଯୋ ଦେଖି ଆସ୍ମା ବୋଲିକିରି। ତ ଖାଲି ହାତ୍ ଗଲେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ଛୁଆର୍ ଲାଗି ପ୍ୟାଣ୍ଟ ସାର୍ଟ ଟିକେ ନେମୁ। ଆଉ ଯେନ୍ ଛୁଆମାନକୁ ନା ଧରସନ୍ କେଁ ଟିକେ ଗଦା ବାଗିର୍ ଥିସି, କାଣା ବଲସନ୍ ମୁଇଁ ନାଇଁ ଜାନବାର୍, ଇତାର୍ ନାଁଟା କହବେ, ମୋର୍ ହଜବେଣ୍ଡକେ ପଚରାବାର୍ ଲାଗି ମୁଇଁ ଭୁଲି ଗଲି କହ ତ। ତ ଆପଣମାନେ କମେଣ୍ଟରେ କହିଦେବେ ଟିକେ କାଣା ବଲସନ୍ ଯେ। ତ କେନ୍ତା ଦିଶୁଛେ କହ, ଭଲ୍ ଲାଗୁଛେ ନି? ତ ମୁଇଁ ଇ କଲର୍‌କେ ବାଛ୍ଲି, ତ ଇଟାକେ ନେମା ବଏଲି, ଆଉ ଆହାଚିନି ଯିମୁ ତାପରେ ହସ୍ପିଟାଲକେ। ଆଉ ଗୁଟେ କଥା, ଆମର୍ ଦୁକାନଟା କେନ ଅଛେ ଯେ ବହୁତ ଲୋକ୍ ପଚରାସନ୍। ତ ଆମର୍ ଦୁକାନଟା ଅଛେ ପଦମପୁର ନେହେରୁ ଗଲିରେ, ବଜରଙ୍ଗବଲି ମନ୍ଦିରଟେ ଅଛେ, ଆପଣମାନେ ଦେଖିବେ ଧ୍ୟାନ ସେ ଟିକେ, ଜଷ୍ଟ ଲାଗିକରି ଆମର୍ ଦୁକାନଟା ଅଛେ। ଆମର୍ ଦୁକାନର ନାଁ ବି ଧରି ତ ନାଇଁ ହୁଏ, କାଁ କର୍ମା କହ, ମୋର୍ ଶଶୁରର ନାଁ ଏ। ତ ମୁଇଁ ସ୍କ୍ରିନ୍‌ରେ ଲେଖି ଦଉଛେଁ, ଆପଣମାନେ ପଢ଼ବେ ଆମର୍ ଦୁକାନର ନାଁଟା କାଣା ଏ ଯେ। ଆଉ ଇଟା ନା ଦୁଇପହରିଆ ଟାଇମ୍ ଥିଲା, ମୋର୍ ଖାନା ପିନା ସବୁ ସର୍ଲା, ତାପରେ ମୁଇଁ ଖୁରିନା ମାଜିଦେଲି, ସବୁଆଡ଼େ ରନ୍ଧାଘର୍ ସଫା ରଫା କରିଦେଲି। ତାପରେ ଫଟ୍ ସେ ଶାଢ଼ୀ ଗୁଟେ ଚେଞ୍ଜ କରିଦେଲି, ମୁଇଁ ନାଇଟି ପିନ୍ଧିଥିଲି ନା, ହେଥିର୍ ଲାଗି ଶାଢ଼ୀ ଗୁଟେ ପିନ୍ଧିକରି ଇଟା ଆମେ ଆସିଥିଲୁ। ତ ଇଟା ଦେଖ, ଇଟା ବାଛିନୁ ଆଉ ସାର୍ଟ ପ୍ୟାଣ୍ଟଟେ ଧରିକରି ଚାଲ ଯିମା ହସ୍ପିଟାଲକେ। ଆଉ ଆପଣମାନଙ୍କୁ ମୁଇଁ ଦେଖାମି ଭିଡିଓନ ସେ ଛୁଆ କେନ୍ତା ଅଛି ଯେ। ତ ଆପଣମାନଙ୍କୁ ଭଲ୍ ଲାଗ୍ବା ଭିଡିଓଟା ବଏଲେ ଲାଇକ୍ କମେଣ୍ଟ କରବେ। ତ ଦେଖୁନ୍, ଇଟା ଗୁଟେ ହ୍ୱାଇଟ୍ କଲର୍‌ଟା ଆଉ ଇ ପିଙ୍କ କଲର୍‌ଟା ଦୁଇଟା। ତ ଚାଲ ଯିମା। ଆମର୍ ନିନି ବହୁତ୍ ଖୁସ୍ ଥିଲା ଛୁଆ ଦେଖି ଯିମା ବୋଲିକି, ତାକେ ବଡ଼ା ସଉକ୍ ଛୋଟ୍ ଛୋଟ୍ ଛୁଆ ଦେଖବାର୍‌ଟା। ଆଉ ସେମାନେ ଅଛନ୍ ପ୍ରାଇଭେଟ୍ ହସ୍ପିଟାଲରେ, କେନ୍ ହସ୍ପିଟାଲ ବି ଚାଲ ଆପଣମାନଙ୍କୁ ମୁଇଁ ଦେଖଉଛେଁ। ତ ଦେଖୁନ୍, ଲେଖା ହେଇଛେ ନର୍ସିଂ ନାଇଁ, ତ୍ରିପାଠୀ, ହଁ, ତ୍ରିପାଠୀ ନର୍ସିଂ ହୋମ୍। ଏଟା ଆମର୍ ପଦମପୁରନ ହିଁ ଅଛେ। ତ ଆମେ ପଲେଇ ଆଇଲୁ ଭିତରକେ। ମୁଇଁ ଯେତେବେଲେ ହେଇଥିଲି ନା, ମୁଇଁ ଗଭର୍ନମେଣ୍ଟରେ ହେଇଥିଲି। ବାକି ଆମର୍ ପଦମପୁର ଗଭର୍ନମେଣ୍ଟ ହସ୍ପିଟାଲ ବି ନା ପୁରା ମସ୍ତ ଅଛେ, ପୁରା ପ୍ରାଇଭେଟ୍ ବାଗି। ତାଙ୍କର୍ କଥାବାର୍ତ୍ତା ବି ବହୁତ ଭଲ୍, ଆଉ ଯେନ୍ ସଫା ରଫାଟା ବି ବହୁତ ବଢ଼ିଆ, ପୁରା କିହେ ବି ନା କହିପାର କି ଏଟା ସରକାରୀ ହସ୍ପିଟାଲ ଏ ବୋଲିକିରି, ମସ୍ତ ପୁରା କ୍ଲିନ୍। ମତେ ତ ବହୁତ ଭଲ୍ ଲାଗଲା ମୁଇଁ ଯେନ ହେଇଥିଲି। ଏଇଟା ବି ବହୁତ ଭଲ୍ ଥିଲା। ତ ଦେଖ ନିନିକେ, ଛୋଟ୍ ଛୁଆ ଦେଖି ଆସ୍ବ ଯେ ସେ ଛୁଆମାନେ କଲେ କଲେ ଶୁଇଥିସନ୍ କିଲେ, ଇ ଛୁଆଟା ବୁଆ ମତେ ତ ବଡ଼ା ଆଚମ୍ବିତ୍ ଲାଗଲା, ପୁରା ଡୁଗୁ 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 ଦେଖୁଥାଏ। ଦେଖ ତ, ଜନମ୍ ହେଇଥିଲା ଛୁଆ ତ ସବୁବେଲେ ଶୁଇଥିସନ୍ କିନି, ଲେକିନ୍ ଇ ନି ରେ ବୁଆ, ଇ ଦେଖୁଥାଏ ଟକ୍ ଟକ୍ ଟକ୍। ଆମେ ଯେତେବେଲେ ଥିଲୁ ନି, ହେତେବେଲେ କେତେବେଲେ ବି ଆଁଖ୍ ନାଇଁ ମୁଜି, ଖାଲି ଦେଖୁଥାଏ। ମୁଇଁ ତ କେତେ ଥର୍ କହିଛେ, କେନ୍ତା ଏନ୍ତା ଦେଖୁଛେ ଗା ଛୁଆଟା ବୋଲିକିରି। ତ ଛୁଆ ଦେଖି ଦୁଖା କରି ପଲେଇ ଆଇଲୁ, ଗଲିନ ଆମକୁ ଛାଡ଼ିଦେଲେ ମୋର୍ ହଜବେଣ୍ଡ, ତାପରେ ସେ ଗଲେ ଦୁକାନକେ, ଆଉ ମୁଇଁ ଇଟା ଯାଉଛେଁ ଘରକେ। ଆପଣମାନଙ୍କୁ ଭଲ୍ ଲାଗଲା ଭିଡିଓ ତ ଲାଇକ୍ ଟେ କରିଦେବେ।